ହାଏ, ହ୍ୟାଲୋ, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ତ ଆଜି ଆମେ ଯାଉଛୁଁ ଅଁଲାତରା, ମୋର୍ ନାନୀ ଝିଅର ବାହାଘର ଅଛେ, ଆଉ ତାର୍ ବଡ଼ ଝିଅର ବାହାଘର ଅଛେ। ତ ସେନିକେ ଆମେ ଯାଉଛୁଁ ସମସ୍ତେ। ଆଉ କିଏ କିଏ ଯାଉଛୁଁ, ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଜାଣିପାରବେ। ତ ସେନି ଗଲେ ଦେଖା ହେବା। ଏବେ ବାଜିଛେ 7:30, ଆଉ ଜଲ୍ଦି ଯିବାକୁ ପଡୁଛେ, କାଏଁଯେ ବେଶୀ ଦୂରିଆ ହେଇଯାଏସି, ତ 4.5 ଘଣ୍ଟା ରାସ୍ତା, ସେଥିର୍ଲାଗି ଟିକେ ଆମେ ଜଲ୍ଦି ବାହାରୁଛୁଁ। ତ ଓକେ, ବାଏ ବାଏ, ଜଲ୍ଦି ଜଲ୍ଦି ଯିମା। ଆମେ ନର୍ଲାପତେ ଆରୁ ଏଟା ଗାଡ଼ି ନେ ବସିଛୁଁ, ଟିକେ ରେଷ୍ଟ। ଏଟା ମାନେ ଅଟକି ଅଟକି ଯାଉଛୁଁ, ଟିକେ ଦୁରିଆ ରାସ୍ତା କି ନି, ତ ଲମ୍ବା ଗୋଟେ ସାଙ୍ଗେ ପଲାଲେ ପୁରା ବୋର୍ ଲାଗିଯାଏସି, ତ ଆମେ ହେଥିଲାଗି ଅଟକି ଅଟକି ଯାଉଛୁଁ। ବବି ନାନୀ, ମୁଇଁ ଆର୍ ମିଲନ ବସିଛୁଁ। ହଏ, ଦୁଇଟା ପଡ଼ା ବୋଲୁଥିଲେ। ଇଟା ଗୋଟେ ପଡ଼ା ଆର୍ ଗୋଟେ ଭିତର ପଡ଼ା କେନ୍ ଯେ। ଦୁସରା ଘର ବଜା ବାଜଲା, ଭୁକି ଦଉଁ। ଇଟା ଗୋଟେ ଅଲଗା ପଡ଼ା ଇଟା। ନା କୁହ। ନା ପଚର। ଇଟା ମାନେ ଏଇଥି ମାନେ ଭଲ ଲାଗୁଛେ। ଗାଡ଼ି ମାନେ ଅଛି। ଇଟା ତ ଗୋଟେ ଗାଡ଼ି ଅଛି। ଏ ଦେ, ଟେଣ୍ଟ ମରା ହେଇଛେ ଇଟା ନା। ଗାଡ଼ି ଲଗେ ଲାଗିଛେ। ସେ ସତେ କହିଲୁ, ନୀଲିଆ କଲର ଘର ବୋଇଲୁ ଯେ ସତେ ନା। ସତେ କହିଲି, ଦେଖିଲୁ। ଏ ବାଟ କେ। ମୁଇଁ ଭିଡ଼ିଓ ନେ ଛାଡ଼ିଥିସି, ଯେ ଯେ ସୋର୍ ନାଇଁ ପାଇବାର ସେ ଦେଖବାର। ଦେଖବ, ହଏ। ନାଇଁ କେଁ? ଆରଥର କେ ଆଇଲେ। ଓଏ। ଚିହ୍ନି ଦେବ ପୁରା ଠିକ୍ ଅଛନ୍। ସାମାନ ପତର ପଛେ ନମୁ କେଁ? ହଁ, ହଁ। ଆଗ ଯିମୁ ତ। ଗାଡ଼ି କି ଲଗେଇ। ଆଜି ଆମେ ଆସିଛୁଁ ଅଁଲାତରା, ଆଉ ମୋର୍ ନାନୀ ଘର୍ ଗାଁ, ଆଉ ତାର୍ ଝିଅକେ ବାହା କରୁଛନ୍ ବଡ଼ଟାକେ। ତ ଆମେ ଆସୁ ଆସୁ ନିକେ ଅଁଲାତରା ଗାଁକେ ପହଞ୍ଚୁ ପହଞ୍ଚୁ ପୁରା 12ଟା ବାଜିଗଲା। ଆଉ ଘରୁ ଆମେ ନହେଲେ 7:30ରେ ବାହାରିଥିଲୁ, ହେଲେ ଟିକେ ଆମେ ନୂଆ ଜାଗାକେ ଯାଇଛୁଁ ବୋଲେ ଫାର୍ଷ୍ଟ ଟାଇମ୍ ଯାଇଛୁଁ ଅଁଲାତରା, ତ ଫାର୍ଷ୍ଟ ଟାଇମ୍ ଗାଁ ଖୋଜବାର୍ ଲାଗି ବେଶୀ ଟାଇମ୍ ଲାଗଲା। ଆଉ ଗାଁକେ ଛାଡ଼ିନା 5 କିଲୋମିଟର ଆମେ ଅଧିକା ପଲେଇଥିଲୁ ନା, ତ ଫେର୍ ଥରେ ବ୍ୟାକ୍ କଲୁ, ହେଥିଲାଗି ଆର୍ ଅଧିକା ଟିକେ ଲେଟ୍ ହେଇଗଲା ବେଶୀ। ତ ଖେଟୁ ଖେଟୁ 12ଟା ବାଜି ଯାଇଥିଲା ନା। ଆମେ ଭାବିଥିଲୁ ଯେ ଗନସନ୍ ସବୁ ସରି ଯାଇଥିବା ନା ବୋଲିକିନା, ହେଲେ ଗନସନ୍ ଆମେ ଗଲାକେ ହିଁ ଷ୍ଟାର୍ଟ ହେଲା। ଆଉ ଏବେ ଦେଖ, ନାନୀ ଇଟା ଗନସୁଛେ। ଆଉ ଯେନ୍ ଝିଅକେ ବାହା କରୁଛନ୍ ତାର୍ ନାଁ ହେଲା ପିଙ୍କି, ଆଉ ସେ ରେଙ୍ଗାଲିରେ ବାହା ହେବା। ଆଉ ମୟଙ୍କର ତ ଏକ୍ଜାମ୍ ହଉଛେ, ସେ ଆମର୍ ସାଙ୍ଗେ ନି ଆସିନା, ଘରେ ଅଛେ, ଏକ୍ଜାମ୍ ଦି ଗଲା। ଆଉ ମିଲନ ଆସିଛେ ମୋର୍ ସାଙ୍ଗେ। ମୁଇଁ, ମୋର୍ ହଜବେଣ୍ଡ ଆଉ ମିଲନ ଆଉ ବବି ନାନୀ ସାଙ୍ଗେ ମିଶିକିନା ଆମେ ଆସିଛୁଁ ଗୋଟେ କାର୍ରେ। ଆଉ ଏବେ ଦେଖନ୍, ଗନସା ମଙ୍ଗଲା ସବୁ ସରଲାକେ ଆମେ ସମସ୍ତେ ଏଇଟା ବାହାରିଛୁଁ ଖାଇ ଯିବାର୍ ଲାଗି। ଆଉ ତାଙ୍କ ଘରୁ ଟିକେ ଦୁରିଆରେ ଅଛେ, ଟେଣ୍ଟ ମରା ହେଇଛେ, ଯେନେ କି ସମସ୍ତେ ଖାଇବାର୍ ଲାଗି ଯାଉଛୁଁ। ଆଉ ସାଇଡ଼୍ରେ ଏକା ଏଇଟା ଷ୍ଟେଜ୍ ବନା ହେଇଛେ। ତ ଦେଖନ୍, ଘର୍ ପୁରା ରୋଡ୍ ଉପରେ ହିଁ ଅଛେ। ଆଉ ଖେତ୍ ମାନେ ବି ପାଖେ ଅଛେ, ହେଥିଲାଗି ଇନେ ସବୁ ଟେଣ୍ଟ ମରା ହେଇଛେ, ଖାନା ପିନା ସବୁ ଖନ୍ଦାଶାଲ୍ ଇନେ କରାହେଇଛେ। ଆଉ ସମସ୍ତେ ଯାଉଛୁଁ ଖାଇବାର୍ ଲାଗି। ମୋର୍ ଭ୍ଲଗ୍ ଦେଖୁ ମାନେ ପଛଆଡ଼େ ଆସୁଛନ୍ ମାନେ। ହଁ, ବହୁତ ବଡ଼ ଫ୍ୟାନ୍। ହଁ, ତ ଛାଡ଼ିଦେଲେ। ଖାଲି ଗୋଟେ। ସବୁ ଖଟା ଆସୁଛେ? କଲା ଆସୁଛେ। ଆମର ଆଡ଼େ ଟିକେ, ଆମ ସ୍କୁଲ ଆଡ଼େ ଟିକେ ଆସଲା। ସେ ଲାଷ୍ଟ ପଛେ ନେବୁ, ହାଁ। ଭିତରେ ଭାଇ ସବୁଆଡ଼େ। ଏ ରେ, ମୁଇଁ ପାଏନ୍ ପିଉଛେଁ। ପାଏନ୍ ପିଉଛେଁ, ରହ ରେ, ଢୁକା। ଦେଖ, ଦେଖ, ମତେ କର ନି ଦେଖ। ହେଁ? ନା, ଟିକେ ଦେଖେଇ ଦେ ବଲ। କାଟି ଦେ ମୋରଟା। ଭାତ ଲଟକି ଯେ କାଁ, କାଟ କାଁ ହେଲେ, ତରଇ ମନ କଟା। ତରଇ ତ ନେଇ, ସବୁ କାଟ। ଆସେ ସପୋର୍ଟଟା। ହଏ, ଖଣ୍ଡେ ଖଣ୍ଡେ ଆସୁଛେ। ଧର। ଖରା ହଉଛେ। ହ୍ୟାଲୋ ଗାଇସ୍, ମୋର୍ ପଛେ ଅଛନ୍ ମୋର୍ ସବୁ ଫ୍ୟାନ୍ ମାନେ, ଟୁକେଲ, ଝିଅ, ନାନା, ଭାଞ୍ଜି ସବୁ ଅଛୁ ଇନେ। ସବୁ ମୋର୍ ସବସ୍କ୍ରାଇବର ଅଛନ୍। ଟିକେ ହ୍ୟାଲୋ ହାଇ ଗାଇସ୍। ଏ ଗାଇସ୍ ବାଲେ କେନେ ଗଲୁ? ଏ ବବି। ମୁଇଁ ଦେଖେ ନଉଛେ ଆମର୍ ଗାଇସ୍ ବାଲେ। ଓଢ଼ନି, ଓଢ଼ନି ଆମର୍ ଭାଞ୍ଜି। ମିନି ଭାଞ୍ଜି ଲାଜେ ହେଇଯାଉଛେ। ଏଟା ଆମର ବଡ଼ ସବସ୍କ୍ରାଇବର, ଷ୍ଟାଇଲିଶ ସବସ୍କ୍ରାଇବର ଏଟା। ଏବେ ଆମେ ସମସ୍ତେ ଖାଇକରି ଆସ୍ଲୁ ନା, ଆଉ ଉପରେ ଟିକେ ରେଷ୍ଟ କରୁଛୁ ଏବେ ଦେଖନ୍। ଆଉ ଉପରେ ପୁରା ମସ୍ତ ଲାଗୁଛେ, ପୁରା ଥଣ୍ଡା ଥଣ୍ଡା ପବନ ବି ଟିକେ ଆସୁଛେ, ଭଲ୍ ଲାଗୁଛେ। ଆଉ ତଲେ ତ ବେଶୀ ଟିକେ ମାନେ ଗରମ ବେଶୀ ଲାଗୁଛେ, ଆର୍ ଏନେ ବେଶୀ ଲୋକ୍ ବି ରହୁଛନ୍, ଗୁଲଗୁଲି ବେଶୀ ଲାଗୁଛେ। ତ ଉପରେ ମସ୍ତ ଲାଗୁଛେ ପୁରା ରହେବାର୍ ଲାଗି। ତ ଆମେ ଉପରେ ହିଁ ରହୁଥିଲୁ ଅଧିକା ଟାଇମ୍। ଆଉ ଯେତେବେଲେ ଯାହା ବି ରସମ୍ ହଉଥିଲା ସବୁ ଦେଖବାର୍ ଲାଗି ତଲକେ ଯାଉଥିଲୁ, ନହେଲେ ଉପରେ ଏକା ଅଧିକା ଟାଇମ୍ ଆମେ ରହୁଥିଲୁ। ତ ଦେଖନ୍, ଏଇଟା ପୁରା ବାଲକୋନିରୁ ନିକେ ତାଙ୍କର୍ ଗାଁର ପୁରା ଲୁକ୍ ଦେଖାଯାଉଛେ, କେତେ ସୁନ୍ଦର ଲାଗୁଛେ ପୁରା। ଆଉ ଗାଁ ପୁରା ଟିକେ ରୋଡ଼ର ପୁରା ଜଷ୍ଟ ଭିତରେ ହିଁ ଅଛେ, ମାନେ ଜାନି ନି ପାରନ୍ ଯେ ଆପଣ ଏଇଟା ଅଁଲାତରା ଗାଁ ବୋଲିକିନା। କିଛି ନେମ୍ ପ୍ଲେଟ୍ କିଛି ବି ନାଇଁ ନା ସେ ଛକରେ, ତ ଆମେ ହେଥିଲାଗି ପୁରା ଭୁଲି ଗଲୁ, ଆଉ ଗୋଟେ ଆଗକେ ବି ପଲେଇ ଯାଇଥିଲୁ ନା। ତ ଏଇଟା ଦେଖନ୍, ପୁରା ଖେତ୍ ମାନେ ବି ପାଖେ ଅଛେ, ପୁରା ମସ୍ତ ଲାଗୁଛେ ଉପରୁ ଦେଖବାର୍ ଲାଗି। ये देखिए, यहाँ पर बराती आके, सॉरी, कन्या बटे आके क्या कर रहे हैं इधर लोग? सब कुछ इधर खा पी के सो रहे हैं, कुछ काम नहीं है। कुछ तो काम कीजिए, इधर खा पी के सोने पर क्या काम है? हाँ, सब लोग काम करके सो रहे हैं। इधर सब क्या कर रहे हैं? खा पी के सो रहे हैं, कुछ काम नहीं है। चलो उधर प्याल दुहराना है। ପାକା, ଏ ପାକା। ଏବେ ଆମେ ପିଙ୍କି ସାଙ୍ଗେ ଫଟୋ ହଉଛୁ, ଦୁଲହନ ସାଙ୍ଗେ ଫଟୋ। ହଁ, ଏନେ ଭଲ ଆସୁଛି। ଏନେ କା? ତୋର ରୁମ୍ ଟା ବୋଲଛେ। ପିଙ୍କି ରୁମ୍ କେ ଯିବା। ଏଇଟା ବଢ଼ିଆ ଲାଗୁଛେ, ଫଟୋ ଘିଚୁଛୁ ଯେ ଖୁସି ଲାଗୁଛେ। ଡେବ୍ରି ଗୁଡ଼ ଚିନିଆ। କେନି ଯାଉଛନ୍ ଭାଉଜ, କେନି ଯାଉଛନ୍? ଚାଲ ଯିମା, ଚାଲ ଯିମା। ଉଠ, ଉଠ। ଆରୁ ଅଲାତରା ଗାଁରେ ନିକେଁ ଟିକେ ଦୂରରେ ଥିବା ବନ୍ଧ କି ନଦୀ କି ଯାହା ବି ଅଛେ, ତ ହେନିକେ ଇମାନେ ନେଇ ଯିବାର୍ ପାଏନ୍ ବଦଲେ। ଆଉ ଏଟା ଗୁଟେ କୁଆଁରେ ଦେଖନ୍, ଗୁଟେ ଟବ୍‌ରେ ପାଣି ଭରୁଛନ୍ ଆଉ ସେନେ ବୋଲେ କୁଣି କୁଣି କିନା ସବୁ ପାଏନ୍ ନଉଛନ୍। ଆଉ ଯେନ୍ ବଡ଼୍ କୁଣି ମାନେ ନି ଅଛି କେଁ, ଏଟା ହେଲା ମାନେ ଗୁଧାବାର୍ ଲାଗି ନାଇଁ ନେବାର୍ ଏ ପାଏନ୍। ସେଟା ହେଲା ଦୁଲହନ୍‌କେ ଯେତେବେଲେ ଗାଲ୍ ସେକବେ ନି କେଁ, ସେ କୁଣି ଉପରେ ବତି ଦେବେ ଆଉ ସେଟା ହିଁ ଗାଲ୍ ଜୁଇବେ। ଆଉ ଯେନ୍ ଛୋଟ୍ ଛୋଟ୍ କୁଣି ମାନେ ରଖିଛନ୍, ସେଟା ଦୁଲହନ୍‌କେ ଗୁଧା ହେବା। ତ କେନ୍ ଆଡ଼େ କେନ୍ତା ରୀତି ରିବାଜ ଅଛେ, ଆମର୍ ସାଇଡ୍ ତ ବଡ଼୍ ବଡ଼୍ ମାଠିଆ ମାନକେ ନେସନ୍, ତ ଇନେ ଅଲଗା ପ୍ରକାର କରୁଛନ୍। ଧରିଥା, ମୁଇଁ ତୋର୍ ମା ପାଖେ ଯାଉଛେଁ। ଧରିଥା, ମୁଇଁ ତୋର୍ ମା ପାଖେ ଯାଉଛେଁ। ମୁଇଁ ବନ୍ଧକେ ଯିମା ବୋଇଲା, ବନ୍ଧକେ ଯିମା ବୋଇଲା, ଯୋଉ ବୋଇଲି। ଡଙ୍ଗର, ନା, ନା, ଡଙ୍ଗର। ସୁନା ମନ୍ଦିର ଡଙ୍ଗର ସେ। ଏଇଟା ଅଁଲାତରା ଡଙ୍ଗର। ଓଏ, ନା, ସୁନା ମୁହିଁ କେଁ? ସେ ଏନ ପୂଜା ହେସି। ହେ, କେନ୍ ଥର ଗୋଟେ ବୁଲି ଯିମା। झुकेगा नहीं। झुकेगा नहीं ବୋଲଛି। ଏଇଟା କମ୍ ଧରିଛେ, ଏଇଟା ସେ କମ୍ ଧରଲା ଭଳିଆ ଧରୁଛେ। ଏଇଟା କମ୍ ଧରଲା, ଆମର ଗାଁ ଯାଇଥିଲା, ଗୋପାଳ ଧରୁଛେ। ଏ, ଗୋପାଳ ତ ମୋର୍ ନୁ ଅଧିକ ଧରୁଛେ। ମୁଇଁ ହେଥିରେ ଟ୍ରାଏଲ୍ ଦୁଇଥର ହେ। ତ କମ୍ ଧରିଛି କମ୍ ସେ କମ୍। ହେ ଡ୍ରେସ୍ ଷ୍ଟିମର ଅଛି, ଆସ, ଡାକ, ଡାକ। କାଟମି ନା। ବଡ଼କେ ପଡ଼ବା। କଥା ମାନେ। ପଡ଼ବା। ନାଇଁ ପଡ଼ଲା। ସେଟା ଆର ବାର। ମୋବାଇଲ ଧରୁଛେ, ଦାଢ଼ି ଧରୁଛେ କେନ୍ତା। ହାଟା ତ ବଣିଆ। ମିଲନ ପାଖେ। ମିଲନ ଆଜି ଖୁବ୍ ବଜା ବଜଉଥିଲା। ସେ ପାଇନା ନି ଗଲା କି ନି?